ଫ୍ରେଣ୍ଡସ୍, ମୋର୍ ସମସ୍ତଙ୍କେ ଜୁହାର। ଆଜି ଗୁଟେ ମୁଇଁ ନୂଆ ରେସିପି ନେଇକରି ଆସିଛେଁ। କେନ୍ତା ଲାଗ୍ବା ଯେ ଆପଣ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ ପ୍ଲିଜ୍ ଦୟାକରି। ଆଉ ମୋର୍ ଇ ଶ୍ୱେତା ୱାଚ୍ ଆଣ୍ଡ ରିୱାଚ୍ ଚ୍ୟାନେଲ୍କେ ଟିକେ ଆଗକେ ବଢ଼ାବାର୍ ଲାଗି ହେଲ୍ପ କରବେ। ଆକ୍ଚୁଆଲି ମୁଇଁ ଇ ଚିଙ୍ଗ୍‌ରି ଆଉ ଯେ ଆଲୁ ଦେଇକରି ଗୁଟେ ମସଲାରେ କଷା ହେଲା ଟାଇପ୍‌ର କରୁଛେଁ। ଆପଣକେ କେନ୍ତା ଲାଗ୍ବା ଯେ ଆପଣ ଘରେ କରିକରି ରେସିପିଟା ଟ୍ରାଏ କରବେ, ଟେଷ୍ଟ କେନ୍ତା ଲାଗ୍ବା ଯେ ମତେ କମେଣ୍ଟରେ ଜଣାବେ। ଅଲମୋଷ୍ଟ ତ ମୁଇଁ କଲିନ, ଆଗକେ ଗଲାନ। ତ ମାନେ ଚିଙ୍ଗ୍‌ରିକେ ହେନ୍ତା ଭାଜି ଦେଇଥିବେ, ଭାଜି ଦେଇକରି ଆଲୁକେ ବି ତ ଭାଜି ଦେବେ ହେନ୍ତା ଲାଲ୍ କରି। ଲାଲ୍ କରି ଆମର ବଟା ମସଲା ଥିଲା, ହଲ୍ଦି, ମିର୍ଚା ଗୁଣ୍ଡ, ମାନେ ଦେଶୀ ହିସାବରେ ଟିକେ ରାନ୍ଧବାର୍ ଲାଗି ଚେଷ୍ଟା କରିଛେଁ ମୁଇଁ। ଦେଖୁନ୍, ଇଟା ଭାଜି କରି ପକେଇ ଦେଇଛେଁ। ପକେଇ ଦେଇ ସାରିଲା ପରେ ଇଟାକେ ଆମେ କଷମା, ପୁରା ମସ୍ତ ଲାଲ୍ କରି କଷମା। ଆପଣ କେନ୍ତା କେନ୍ତା ରାନ୍ଧସନ୍ ଯେ ଟିକେ ପ୍ଲିଜ୍ କମେଣ୍ଟରେ ତଲେ ଟିକେ କହେବେ। ଆଉ ମୁଇଁ ତ ଏନ୍ତା ହିଁ କଷା କରସି। ଦେଖୁନ୍, ଆଉ ଖୁବ୍ ଟେଷ୍ଟ ଲାଗୁଥିଲା। ଆଉ ଯଦି ଭଲ୍ ଲାଗ୍ବା ବେଲେ ମତେ କମେଣ୍ଟରେ ଜଣାବେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ନମସ୍କାର।